ସକାଲର୍ 8:30। ଆଉ ମୁଇଁ ସକାଲେ ମସିନ୍ରେ କପଡ଼ା ଡାଲି ନେଇଥିଲି, ଆଉ ଇହାଦେ ମୁଇଁ ଉପରକେ ଶୁଖେଇ ଯାଉଛେଁ, କାରଣ ବହୁତ ମିଶି ଯାଉଛେ, କାରଣ ବହୁତ ଖରା କରୁଛେ। ହେଥିର୍ଲାଗି ମୁଇଁ ସକାଲୁ କପଡ଼ା କାଚି ନେଇକି ଫାର୍ଷ୍ଟ ଶୁଖେଇ ଦେସି, ତାପରେ ମସିନ୍ ତ ଅଧା ଶୁଖି ଯାଇଥିସି, ତାପରେ ମୁଇଁ ଟିକେ ଖରା କରସି, ଧୂପ୍ ନ ଶୁଖି ଯାଇସି କି ଧରି ଯାଇସି। ବହୁତ ତେଜ୍ ଧୂପ୍ କରୁଛେ, ଉପରକେ ଯିବାର୍ ମନ୍ ବି ନାଇଁ ଲାଗ୍ବାର୍। ଆଉ ଚାଲ, ମୁଇଁ ଉପରେ ଗୁଟେ ଜିନିଷଟେ ଦେଖାମି ଇହାଦେ। ଉପରକେ ଯିମା। ଦେଖ ଫ୍ରେଣ୍ଡସ୍, ଇଟା ମୁଇଁ ଗୁଟେ ଗୁଲାପର ଗୁଟେ ଡାହିଟେ ମୁଇଁ ଉପରେ, ଟିନ୍ ଉପରେ କିନି ଦେଇ ଦେଇଥିଲି, ଫୁଲ୍ ଖିଲିଛେ। ଦେଖ, କେତେ ସୁନ୍ଦର ଗୁଲାପୀ କଲର୍ର ଗୁଲାପ ଏ। ଆଉ ଇ ଟମାଟର ଗଛ ତାର ତାର ହେଇଛେ। ଆଉ ବହୁତ, ଦେଖ, ଟମାଟର ଫଲଲାନ। ଦିଶୁଛି? ହଁ, ଟମାଟର। ଇଏ ଧୂପ୍ ଲାଗି ବୋଲି କ୍ୟାମେରା ଭଲସେ ନାଇଁ ଦିଶବାର ମତେ। ଆଉ ବହୁତ ସାରା ଫୁଲ୍ ହେଇଛେ ଇନ। ମୁଇଁ ଉପରେ ବି ଗଛ ଜଗାତି, ଲେକିନ୍ ହନୁମାନ ଲାଗି ବୋଲି ନାଇଁ ଜଗେଁ। ଇନ ନ୍ୟୁ ପତ୍ତା ଖିଲସି, କଢ଼ି ହେସି କି ହନୁମାନ ଆସିକି ଖାଇଦେସି। ଏଟା ଗୁଟେ କେନ୍ତା କି ତରାପଟିଆ ଜିଇଛି ଯେ। ଆଉ ଗୁଟେ ଜିନିଷ୍ ଦେଖାମି। ଦେଖ, ସେ ଗଞ୍ଜା ଗଛ ମୁଇଁ ଉପରେ ଜଗେଇଥିଲି, ତାପରେ ତାର୍ ଫୁଲ୍ ମାନେ ପଡ଼ିକିରି ନ୍ୟୁ ପ୍ଲାଣ୍ଟ ହେଇଛେ। ଆଉ ଦେଖ, ଫୁଲ୍ ବି ଖିଲିଛେ। ଦେଖ, ଏତେ ଛୋଟ୍ଟେ ଗଛେ ଫୁଲ୍ ଫୁଟିଛେ ଦେଖ। ଆଉ ବହୁତ ସାରା ସାଇଡ୍ ସାଇଡ୍କେ ଡହୁଁଡ଼ ବି ହେଇଛେ। ସବୁ ଗଛରେ ଡହୁଁଡ଼ ହେଇଛେ ଦେଖ। ଉପରେ ବି ଗମଲା ମାନକୁ ରଖିଛି, ସବୁ ଗଛ ହେଇଛେ ଦେଖ, ଖିଲଲେ କେତେ ସୁନ୍ଦର ଦିଶବା। ଆଉ ଏଟା ତୁଳସୀ ଗଛ ମାନେ। ଉପରେ ବି ଗମଲା ରଖତି, କାରଣ ତଲେ ମତେ ଜାଗା କମ୍ ପଡୁଛି, ଲେକିନ୍ ହନୁମାନ ଲାଗି ବୋଲି ବି ମୁଇଁ ନାଇଁ ରଖେ। ଏଦେ ଗୁଟେ ଗୁଲାପ ଗଛ ଜଗିଛେ ଇନ। ଇନ ସେ ଡାହି ମାନେ ଯେତେବେଲେ କଟିଂ କଲି, ମୁଇଁ ଆନିକିରି ଗେବି ନେଇଥିଲି ଏନ୍ତିକିରି। ଆଉ ହେଇଯାଇଛେ ଏଟା, ଇନ ବି ଡହଣ ହେଇଛେ। ହନୁମାନ ଯଦି ନା ଏତେ ବି ଉପରକେ ବି ମୁଇଁ ହରା ଭରା କରି ନେତିନ। ଆଉ ମୋର୍ ତଲର ଦେଖ ସିନ୍। କେତେ ସୁନ୍ଦର ଦିଶୁଛେ ଯେ। ଉପର ବି ଏନ୍ତେ ହିଁ ଦିଶତା ରଖତି, ଲେକିନ୍ ହନୁମାନ ଉତ୍ପାତ ହଉଛନ୍, ହେଥିର୍ଲାଗି ନା ରଖବାର୍। ଆମେ କପଡ଼ା ବି ଡାଲି ସାରିଲିନ, ତାପରେ ଆମେ ଯିମା ଇହାଦେ ତଲକେ। ଭାଜି ବାଲାଟେ ଆଇଛେ, ଏଟା କିଏ କିଏ ଭାଜି ନଉଛନ୍। ମତେ ଲେକିନ୍ ନେବାର୍ ନାଇନ, ମୋର୍ ପାଖେ ଭାଜି ଅଛି ଇହାଦେ। ଏଟା ପଖାଲ ବନାମି ଆଜକା, ପଖାଲ ବସେଇଛେଁ। ମୁଇଁ ଭାତ୍ ରାନ୍ଧବାର୍ ଥିଲେ ତ କୁକର୍ରେ ମୋର୍ ହେଇଯାଏସି, ଲେକିନ୍ ପଖାଲରେ ଏକ୍ସଟ୍ରା ପାଏନ୍ ଲାଗ୍ସି ବୋଲି ମୁଇଁ ଗଞ୍ଜରେ ବସେଇଛେଁ। ଶାଗ୍ ରାନ୍ଧମି, ଆଉ କର୍ଲା ଭାଜ୍ମି, ଦହି କାକୁଡ଼ି କର୍ମି, ଆଲୁ ଭାଜ୍ମି। ଆଲୁ ଟିକେ ଏକ୍ସଟ୍ରା ଭାଜ୍ମି, କାରଣ ପରଟାରେ ନାସ୍ତାରେ ବି କରିବେ। ଆଉ ବାବୁ ଇସବୁ କିଛି ନାଇଁ ଖାଏବା। ଆଉ ବାବୁ ଲାଗି ଅଣ୍ଡା ଟିକେ କରିନେମି। ଏତ୍କି ଫାଷ୍ଟ କରସି, ଆଉ ବଡ଼ି ପାପଡ଼ ଛାନ୍ମି। ଆଉ ଏଦେ ମୁଇଁ କଢ଼େଇ ବସାଲିନ। ହଜବେଣ୍ଡ ଶୁଇକି ନୁଇଁ ଉଠନ୍, ତାକର୍ ମୁଡ଼୍ ଦୁଖଉଛେ। ମୁଇଁ ଯେତେବେଲେ ତକ୍ ଶୁଇମି ନା ଉଠାବ ବୋଲଛନ୍, ତ ମୁଇଁ ଫଟାଫଟ ମୋର୍ କାମ୍ କରିନଉଛେ। ଏ ବାବୁ, ଜାନବୁ ଯା। କାଣା ଆନବି? ବଡ଼ା, ସିଙ୍ଗଡ଼ା, ନାସ୍ତା। ଗାଇସ୍, ଇ ବଡ଼ା ସିଙ୍ଗଡ଼ା ଆନବାର୍ ବୁଲୁଛୁ। ସକାଲୁ ଲାଇନ୍ ନାଇନ, ଗରମ ଲାଗି ବସଲାନ କେତେ, ଆର୍ ଆମର୍ ପଙ୍ଖା ବି ସବୁ ଚଲେଇ ନେମା ସବୁବେଲେ, ଇନଭର୍ଟର ବି ସରିଯିବା। ଯା ଆନବୁ ଯା ତ ପହଲା, ତାପରେ ଏସି ବାଲା କାମ ହେଲା ରେ? ଏସି ବାଲା। ଏସି ବାଲା ଲାଇନ୍ ନାଇଁ ଥିଲେ କାହିଁ ଆଏବା ହେ? ଯା ତୁଇ ଆନବୁ ଯା। ତୋର୍ ବାପା ହେଦେ ଗାଡ଼ି ହିଟଉଛନ୍, ଯା। ଗରମ ଗରମ ଆନବୁ। ଏତ୍କି ଗରମ ଗରମଟା ଖାଇବୁ। ଏତ୍କି ଜଲଦି ଧରି ଆଇଲୁ ରେ? ହେଁ? କାଣା କାଣା ଆନଲୁ ବାବୁ? ଖାଲି ଚିକନ୍ ଚିକନ୍ ଖାଇବାର୍ ଟି ଜାନିଛି। ଖୁଲଲେ ତ ଜନା ଯିବା। ଆଉ ଗୋଟେ ଚଟନି ଅଛି ଗୋଟେ, ମିର୍ଚି ଚଟନି ଏଇଟା ହେ, ଚନା ହେ, ଆଉ ଏଇଟା ମିର୍ଚି ଚଟନି ହେ, ମିର୍ଚି। ତ ପହଲା ମୁଇଁ ଚନା ଖୋଲମି। ଆଉ ତଲେ ପକାମି। ନାଇଁ ଜାନୁ କେ ହେଲ୍ପ କରମି? ଜାନେ, ମୁଇଁ ବଡ଼ା ମୁଇଁ ନାସ୍ତା ବନାମି ବୋଲୁଥିଲି, ତାପରେ ଏମାନେ ଘିନିକିରି ଆନଲେ, ଆଉ ଲେଟ୍ ବି ହେଇଯାଇଥିଲାନ। ତ ଏଇଟା ବାଡ଼ୁ, ସରି, ବାବୁ ଏଇଟା ବାଡ଼ୁଛେ। ତାପରେ ମୁଇଁ ରନ୍ଧା ବଢ଼ା ଷ୍ଟାର୍ଟ କରମି, ଅଧା ଅଧୁରା ହେଇଛେ। ମୁଇଁ